ଯେ ପଚରା ତ। କାଣା? ହେଲା। କାଣା ହେଇଛେ? ନାଇଁ ହେଲା। କାଣା ହେଇଛେ? ନାଇଁ ହେଲା। କିଛି ନାଇଁ ହେବାର ତେ। ଇଥିରେ କାଣା ଭୁଲ ହେଲା? କାଣା ଭୁଲ ହେଇଛେ ବୋଲଛ? ଇ ମୋହନ ବଂଶୀ କାହୁଁରି ଜାତ। ଇ ମୋହନ ବଂଶୀ କାହୁଁରି ଜାତ। କେତେ ଦିନେ କାହାଠାରୁ ଶଙ୍କୁତ, କେତେ କୋଟି ରନ୍ଧ୍ର ତହିଁରେ ଅଛି, କେଉଁ ରନ୍ଧ୍ରେ କେଉଁ ଦେବତା ଅଛନ୍ତି, ସଭାରେ କହବୁ ଯାଇ ଗୋ ମୋହନ। ମନେ ସନ୍ଦେହ ଧରିଣ। ଏ ହେ! ଆଗୋ, ଇ ହାତେ ଯେନ୍ ଧରିଛ ବଂଶୀ, ଏଟା କେନୁ ଉତ୍ପନ୍ନ ହେଇଛେ? କେନୁ ଉତ୍ପନ୍ନ? ହଏ, କେନୁ ଉତ୍ପନ୍ନ ହେଇଛେ ବୋଲେ ଗଜା ହେଇଛେ। କେନୁ ଗଜା ହେଇଛେ? ଏଟା ବାଉଁଶ ଗଛ। ଏଟା କେତେ ଲମ୍ବା ଅଛେ, ଆର୍ ସେ ଲମ୍ବା ଯେନ୍ ହେଇଛେ, କେତେ ପକ୍ ଅଛେ, ପକ୍ ପକ୍ କରି କାଣା ତିଆରି ହେଇଛେ, ସେଟା କହେବ। ବଂଶୀଟା କେନୁ ଜନମ ହେଇଥିଲା? ହଏ। ଇତାର ଜୀବନ ଅଛେ ଭାଇ? ନାଇଁ ନା ଭାଇ। ଇତାର ପରେ ଜୀବନ ଅଛେ। ହଏ। ହଏ, ବରଗଡ଼ ଧନୁ କଟିକିଆ। ହେ ଧନୁ କଟିକିଆ କେନୁ ଆନିଥିଲା? 80 ଟଙ୍କା ଦେଇକରି ମୁଇଁ ନିଜେ ହେ ଧନୁ କଟିକିଆ କେନୁ ଆନିଥିଲା, ତୁମେ ହେତା ପଚାରବ। ରାୟପୁର ଆନିଥିଲା କି କୋଲକାତାରୁ ମଗେଇଥିଲା? କଟକ ଆଡୁ ମଗେଇଥିଲା। ବାବୁ, ଧୋତି ଘରେ ବୋଲିଛନ୍, ହାତେ ଯେନ୍ ବଂଶୀ ଧରିଛ, ହଁ। ହେ ବଂଶୀ ତ ବାଉଁଶ ଗଛରେ ତିଆରି ହୋଇଛି। ସାରା ସୃଷ୍ଟିରେ ବାଉଁଶଟା ଗଛଟା ଥାଇ ନାଇଁ। ବାଉଁଶଟା କେନ ପହେଲା ଉତ୍ପନ୍ନ ହେଲା ବୋଲୁଛନ୍। ଠିକ କହୁଛନ୍। ଯେତେବେଲେ ବାଉଁଶ ଗଛଟା ଉତ୍ପନ୍ନ ହେଲା, ହଁ। କେତେ ଲମ୍ବା ଥିଲା ବୋଲୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଆଗୋ ଶୁଣ, ଶୁଣ ଦୂତୀକେ ଗୋ ମନ କର୍ଣ୍ଣ ଦେଇ। ଏଇ ଯେ। ଆଗୋ ଶୁଣ, ଶୁଣ ଦୂତୀକେ ଗୋ ମନ କର୍ଣ୍ଣ ଦେଇ। ଇ ବଂଶୀର ଆଜ ଜନମ କହିବି ବୁଝାଇ ଯେ ବେଦପତି। ଏ ଦୁହିତା ପାଇଁ ଯଜ୍ଞ କରନ୍ତି, ଏ ଦୁହିତା ପାଇଁ ଯଜ୍ଞ କରନ୍ତି ଗୋ ବେଦପତି ଗୋ ଦୂତୀ ବେଦପତି। ସେ ଯଜ୍ଞରୁ ଉପୁଜିଲା ଉତ୍ତମ ବଂଶ, ସେ ଯଜ୍ଞରୁ ଉପୁଜିଲା ଉତ୍ତମ ବଂଶ। କୋଟିଏ ସୂର୍ଯ୍ୟକୁ ଜିଣି ଦିଶାଇ ପ୍ରତ୍ୟକ୍ଷ ଯେ କି ସବିତ। ଏ ଦେଖିଲେ ନେତ୍ର ହେବ ମୋହିତ, ଏ ଦେଖିଲେ ନେତ୍ର ହେବ ମୋହିତ ଗୋ, କି ସବିତ ଗୋ ଦୂତୀ, କି ସବିତ। ସଖା, ସତ୍ୟ ଯୁଗେ ଦକ୍ଷ ପ୍ରଜାପତି ଗୁଟେ ଯଜ୍ଞ କରିଥିଲେ ରେ ବାବୁ। ଆଚ୍ଛା, ଦକ୍ଷ ପ୍ରଜାପତି ବୋଇଲେ କିଏ? ଦକ୍ଷ ପ୍ରଜାପତି ବୋଇଲେ ତୁଇ ଜାନି ନି ପାରଲୁ ବାବୁ। ଦକ୍ଷ ପ୍ରଜାପତି ବୋଇଲେ ପାର୍ବତୀଙ୍କର ବାପା ନାଁ ଦକ୍ଷ ପ୍ରଜାପତି। ଆଚ୍ଛା, ଆଚ୍ଛା, ଆଚ୍ଛା। ଧୀରେ ଦକ୍ଷ ପ୍ରଜାପତି କାଣା କଲେ? ମୋର୍ ଘରେ ଝିଅ ଛୁଆ ଗୁଟେ ବୋଇଲେ, ଆର୍ ଦକ୍ଷ ପ୍ରଜାପତି ଗୁଟେ ଯଜ୍ଞ କରିଥିଲେ। ଆଚ୍ଛା, ଆଚ୍ଛା। ସେଇ ଯଜ୍ଞ ଯେତେବେଲେ କରିଥିଲେ, ହଁ, ହଁ। ଯଜ୍ଞତି ହୋମାରତି ପୁରାବାର ଲାଗି ଦକ୍ଷ ପ୍ରଜାପତି ବେଦ ବ୍ରହ୍ମାକେ ଡାକିଥିଲେ। ବେଶ, ବେଶ। ବେଦ ବ୍ରହ୍ମାକେ ନିମନ୍ତ୍ରଣ କରିଥିଲେ ଯଜ୍ଞତି ହୋମାରତି ପୁରାବାର ଲାଗି। ହଁ, ହଁ। ଯେତେବେଲେ ଯଜ୍ଞଟା ହୋମାରତି ପୁରା ସରିଗଲା, ଯଜ୍ଞ ଯେତେବେଲେ ଲିଘି ଗଲା, କିଛି ଦିନ ପରେ ଦେଖିଲେ ଯେ, ହଁ। ସେ ଯଜ୍ଞ କୁଣ୍ଡ ଭିତରୁ ଗୁଟେ ବଉଁଶ ଗଛଟେ ଗଜା ଦେଇ ଦେଇଛେ। ଆଚ୍ଛା। ଇ ବଉଁଶ ଗଛଟା କେନ୍ସି ପାହାଡ଼େ କି କେନ୍ ଜଙ୍ଗଲ ଭିତରେ ପହେଲା ଗଜା ନାଇଁ ଦେଇ। ପହେଲା ସେ ଯଜ୍ଞ କୁଣ୍ଡ ଭିତରୁ ବଉଁଶ ଗଛଟା ଉତ୍ପନ୍ନ ହୋଇଥିଲା। ହଁ, ହଁ, ହଁ। ସେଥିଲାଗି ବଉଁଶକେ ବେଦ ବଉଁଶ ବୋଲସନ୍। ବେଦରୁ ଜାତ ହୋଇଥିଲା ବଉଁଶ ଗଛଟା। ଦୂତୀ ଘରେ ବୋଲିଥିଲେ ଯେ ବଉଁଶ ଯେତେବେଲେ ଗଜା ହେଲା, ଗୁଟେ ପଗ ହେଇକରି ତ ଗଜା ନେ ହୋଇ, କେତେ ପଗ ଲମ୍ବା ଥିଲା ବୋଲି କହୁଥିଲେ। ସତ୍ କଥା, ବଉଁଶ ଗଜା ହେଲା ଗୁଟେ ପଗ ହେଇକରି ନେ ହୋଇ ରେ ପିଲା। ଏ ବଉଁଶ ଯେତେବେଲେ ଗଜା ହେଲା, ଇନ୍ତା ପଗ ପଗ ହେଇକରି 36 ପଗ ଲମ୍ବା ଥିଲା। 36 ପଗ ଥିଲା। 36 ପଗ। ଆଚ୍ଛା। ଯେନ୍ତା ଆମେ ଲାଇଟ୍‌କେ ଦେଖି ନି ପାରବା, ବଉଁଶକେ ଦେଖି ନି ଥିଲା, ଚକ୍ ଚକେଇ ଯାଉଥିଲା ବଉଁଶ ଗଛଟା। ଦେଖିଲେ ବେଦବର ଯେ ବଉଁଶଟା ନେଲେ ମୋର ବହୁତ ଉପକାର ଦେବା। ଇ ବଉଁଶକେ ନେଲେ ମୁଇଁ ଗୁଟେ ଗୁଟେ ଧନୁ ତିଆର କରିଦେମି, ଜଣେ ଜଣକେ ଦେମି ଯେ ମୋର୍ ନାଁଟା ସବୁଦିନେ ପଡୁଥିବା ବଏଲେ ବ୍ରହ୍ମା କାଣା କରିଥିଲେ, ସେ ବଂଶ ଆନିକରି ଗୁଟେ ଧନୁ ତିଆର କରିଥିଲେ। ହଁ, ହଁ। ସେ ଧନୁ ମାନେ ଯେନ୍ ବନେଇଥିଲେ, କେ କେ ଧରିଥିଲେ, କେତେ ପ୍ରକାର କେନ୍ ଧନୁ ବନା ହେଇଥିଲା କହିଦେମା। ଆଗୋ ସେ ବଂଶ ବେଦବର ହସ୍ତରେ ଧଇଲେ, ସେ ବଂଶ ବେଦବର ହସ୍ତରେ ଧଇଲେ, ମୂଳ ତୀକ୍ଷ୍ଣ 12 ପଗ ମାପି ଧନୁ କଲେ ଯେ ଭାବି କାଲେ। ଇ ଧନୁକୁ ସଦାଶିବ ନେବେ, ଇ ଧନୁକୁ ସଦାଶିବ ନେବେ ଗୋ, ଭାବି କାଲେ ଗୋ ଦୂତୀ, ଭାବି କାଲେ। ସେ ବଂଶକେ ବେଦବର ଧରଲେ, 12 ପଗ ମାପି ଦେଲେ ଆର୍ ଛେଦଲେ ବାବୁ। ଆଚ୍ଛା, ଆଚ୍ଛା। ଆର୍ ଧନୁଟେ ତିଆର କଲେ। ହଁ। ମନେ କା ଭାବଲେ, ଧନୁଟା ମୁଇଁ କାହାକେ ଦେଲେ ଭଲ୍ ହେତା ବଏଲେ। ନାଇଁ, ନାଇଁ, ଧନୁକେ ମୁଇଁ ସଦାଶିବକେ ଦେମି ବଏଲେ। ଆର୍ ବେଦବର କାଣା କଲେ, ସେ ଧନୁକେ ସଦାଶିବକେ ଦେଇଥିଲେ। ଆଚ୍ଛା, ସେ ଧନୁର ନାଁ କାଣା ଦେଇଥିଲେ? ସଦାଶିବକେ ଯେନ୍ ଦେଇଥିଲେ ବେଦବର, ହଁ, ପିନାକ ଧନୁ ବୋଲି ନାଁ ଦେଇଥିଲେ। ହଁ। ଆଗ ଦ୍ୱିତୀୟ ଖଣ୍ଡର କଥା ଶୁଣ ଦେଇ ମନ। ଛାଡ଼ି ଦେ। ଦ୍ୱିତୀୟ ଖଣ୍ଡର କଥା ଶୁଣ ଦେଇ ମନ। ଏ ନଅ ପଗ ଛେଦି ତାକୁ ଧନୁ କଲେ ପୁଣ ଯେ ଭାବି ମନ। ଆଚ୍ଛା ରେ। ଇ ଧନୁ ଧରିବେ ପରଶୁରାମ। ହଁ। ଇ ଧନୁ ଧରିବେ ପରଶୁରାମ ଗୋ, ଭାବି ମନ ଗୋ ଦୂତୀ, ଭାବି ମନ। ଫେର୍ ନଅ ପଗ ଛେଦି ଦେଲେ ବଂଶକେ, ଫେର୍ ଗୁଟେ ଧନୁ ତିଆର କଲେ ବେଦ ବ୍ରହ୍ମା। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ମନେ କା ଭାବଲେ, ହଁ, ଧନୁଟା ମୁଇଁ କାହାକେ ଦେଲେ ଭଲ୍ ହେତା ବଏଲେ। କାହାକେ ଦେଲେ? ନାଇଁ, ଧନୁକେ ମୁଇଁ ପରଶୁରାମକେ ଦେମି ବଏଲେ। ହଁ। ଆର୍ ବେଦବର କାଣା କଲେ? କାଣା କଲେ? ସେ ଧନୁକେ ପରଶୁରାମକେ ଦେଇଥିଲେ। ହଁ, ହଁ। ପରଶୁରାମକେ ଯେନ୍ ଦେଇଥିଲେ ଧନୁ ନାଁ, ହଁ, ବୈଷ୍ଣବ ଧନୁ ବୋଲି ନାଁ ଦେଇଥିଲେ। ହଁ, ହଁ। ଆଗ ତୃତୀୟ ଖଣ୍ଡର କଥା ଶୁଣ ଦେଇ ମନ। ତୃତୀୟ ଖଣ୍ଡର କଥା ଶୁଣ ଦେଇ ମନ। ଛଅ ପଗ ଛେଦି ତାକୁ ଧନୁ କଲେ ପୁଣ ଯେ ମନେ ଭାବି। ଇ ଧନୁକୁ ଇନ୍ଦ୍ର ହସ୍ତେ ଦେବି। ଇ ଧନୁକୁ ଇନ୍ଦ୍ର ହସ୍ତେ ଦେବି ଗୋ, ମନେ ଭାବି ଗୋ ଦୂତୀ, ମନେ ଭାବି। ଏ ହେ! ଫେର୍ ଛଅ ପଗ ଛେଦି ଦେଲେ ବଂଶକେ, ଫେର୍ ଗୁଟେ ଧନୁ ତିଆର କଲେ ବେଦବର। ଆଚ୍ଛା, ଆଚ୍ଛା। ମନେ କା ଭାବଲେ, ଧନୁଟା ମୁଇଁ କାହାକେ ଦେଲେ ଭଲ୍ ହେତା ବଏଲେ। କାହାକେ ଦେଲେ? ନାଇଁ, ଧନୁକେ ମୁଇଁ ଇନ୍ଦ୍ର ହସ୍ତେ ଧରେଇ ଦେମି ବଏଲେ। ହଁ, ହଁ। ସେ ଧନୁକେ ଇନ୍ଦ୍ର ହସ୍ତେ ଧରେଇ ଦେଇଥିଲେ। ହଁ। क्या बात, क्या बात! ଇନ୍ଦ୍ରକେ ଯେନ୍ ଦେଇଥିଲେ ବେଦବର, ହଁ, ଆରଦ୍ରା ଧନୁ ବୋଲି ନାଁ ଦେଇଥିଲେ। ହଁ, ହଁ। ଆଗ ପାଞ୍ଚ ପଗରେ କୋଦଣ୍ଡ ଧନୁ ତିଆରିଲେ। ଆଗ ପାଞ୍ଚ ପଗରେ କୋଦଣ୍ଡ ଧନୁ ତିଆରିଲେ। ଏ ତ୍ରେତୟା ଯୁଗେ ଧନୁକୁ ଶ୍ରୀରାମ ବହିବେ ଯେ ଲଙ୍କା ମଧ୍ୟେ। ଏ ପଶି ଦଶ ଶିରକୁ ଛେଦିବେ। ଏ ପଶି ଦଶ ଶିରକୁ ଛେଦିବେ ଗୋ ଲଙ୍କା ମଧ୍ୟେ ଗୋ ଦୂତୀ, ଲଙ୍କା ମଧ୍ୟେ। ବାବୁ, ଏଟା ମୋର୍ ଭଞ୍ଜାରେ ଯଜ୍ଞ କଲା ନାଇଁ। ଫେର୍ ପାଞ୍ଚ ପଗ ଛେଦି ଦେଲେ ବଂଶକେ, ଫେର୍ ଗୁଟେ ଧନୁ ତିଆର କଲେ ବେଦବର। ହଁ, ହଁ। ସେ ଧନୁ ନାଁ ବେଦବର, ହଁ, କୋଦଣ୍ଡ ଧନୁ ବୋଲି ନାଁ ଦେଇଥିଲେ। ହଁ, ହଁ। ସେ ଧନୁ ତ୍ରେତୟା ଯୁଗେ ରାମଚନ୍ଦ୍ରକେ ଦେଇଥିଲେ। ହଁ। ସେ କୋଦଣ୍ଡ ଧନୁ ଧରିକରି ରାମଚନ୍ଦ୍ର, ହଁ, ଲଙ୍କାଗଡ଼କେ ଧ୍ୱଂସ କରିଥିଲେ। ହଁ। ଆଗ ପଞ୍ଚମ ଖଣ୍ଡର କଥା ଶୁଣ ଦେଇ ମନ। ଏ ପଞ୍ଚମ ଖଣ୍ଡର କଥା ଶୁଣ ଦେଇ ମନ। ଛେଦି ତାକୁ ଧନ କଲେ ପୁଣ ଯେ ଦ୍ୱାପରରେ। ଇ ଧନକୁ ଅର୍ଜୁନ ବହିବେ। ଧନକୁ ଅର୍ଜୁନ ବହିବେ ଗୋ ଦ୍ୱାପରରେ ଗୋ ଦୂତୀ, ଦ୍ୱାପରରେ। ଫେର୍ ତିନ୍ ପଗ ଛେଦି ଦେଲେ ବଉଁଶକେ। ହଁ। ଫେର୍ ଗୁଟେ ଧନୁ ତିଆର କଲେ ବେଦ ବ୍ରହ୍ମା। ହଁ, ହଁ। ସେ ଧନୁ ନା କାଣା ଦେଇଥିଲେ ଜାନିଛ? କାଣା ଦେଇଥିଲେ? ଗାଣ୍ଡିବ ଧନୁ ବୋଲି ନାଁ ଦେଇଥିଲେ। ହଁ, ହଁ। ଆଚ୍ଛା, ଆଚ୍ଛା। ସେ ଧନୁ ଦ୍ୱାପର ଯୁଗେ ଅର୍ଜୁନକେ ଦେଇଥିଲେ। ହଁ। ବାବୁରେ, ଇ ଗାଣ୍ଡିବ ଧନୁ ତୁଇ ନେ, ମହାଭାରତ ଯୁଦ୍ଧେ କୁରୁବଂଶ ତୁଇ ଧ୍ୱଂସ କର ବୋଲି କହିଥିଲେ। ବାବୁ, ଏନ୍ତା କହେତେଲ୍ ତ ଗଲେ ସକାଲ ପଛେ ପାଇଯିବା, କେତେ ବଉଁଶଟା ଗଛ କେତେ ବାକି ଅଛେ ନାଇଁ ସୋର୍ ପାଉଁ। ସୋର୍ ତ ନି ମିଲବାର ବୁଆ। ଯେତେବେଲେ ବଉଁଶ ଗଛଟା ଗଜା ହେଇଥିଲା, ହଁ। ଏନ୍ତା ପଗ ପଗ ହେଇକରି 36 ପଗ ଲମ୍ବା ଥିଲା। ହଁ, ହଁ। 36 ପଗ କେତେ ପଗ ବଉଁଶଟା ଧରିକରି ଗଲା, କେତେ ବାକି ଅଛେ ପହଲା ହିସାବ କର୍ମା। ପହଲାରୁ ତ ବେଦବର 12 ପଗ ମାପଲେ ଆର୍ ଛେଦଲେ ଆର୍ ଧନୁଟେ ତିଆର କରିଥିଲେ। ଆଚ୍ଛା, ଆଚ୍ଛା। ଯେନ୍ଟା ସଦାଶିବକେ ଦେଇଥିଲେ। ତାପରେ ନଅ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ପରଶୁରାମକେ ଦେଇଛନ୍। 12 ଆର୍ 9 କେତେ ହେଲା? 12 ଆର୍ 9 21 ପଗ। 12 ଆର୍ 9 ହେଲା, 21 ପଗ ହେଲା। ତାପରେ ଛଅ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ଇନ୍ଦ୍ର ହସ୍ତେ ଧରେଇ ଦେଇଥିଲେ। 21 ଆର୍ 6 କେତେ ହେଲା ସଖା? 21 ଆର୍ 6 27। 21 ଆର୍ 6 ହେଲା 27 ପଗ ହେଲା। ବାସ୍, ବାସ୍। ତାପରେ ପାଞ୍ଚ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା କୋଦଣ୍ଡ ଧନୁ। ତ୍ରେତୟା ଯୁଗେ ରାମଚନ୍ଦ୍ର ଯେନ୍ ଧରିଛନ୍, ସେ କୋଦଣ୍ଡ ଧନୁକେ ବେଦବର ପାଞ୍ଚ ପଗେ ବନେଇଥିଲେ। 27 ଆର୍ 5 କେତେ ହେଲା ସଖା? 27 5 32। 27 ଆର୍ 5 ହେଲା 32 ପଗ ହେଲା। ହଏ, ହଏ। ତାପରେ ତିନ୍ ପଗ ଛେଦଲେ ଆର୍ ଧନୁଟେ ତିଆର କରିଥିଲେ, ଯେନ୍ଟା ଗାଣ୍ଡିବ ଧନୁ। ଦ୍ୱାପର ଯେନ୍ ଅର୍ଜୁନ ଧରିଛନ୍, ସେ ଗାଣ୍ଡିବ ଧନୁକେ ବେଦବର ତିନ୍ ପଗେ ବନେଇଥିଲେ। 32 ଆର୍ 3 କେତେ ହେଲା? 32 ଆର୍ 3 35। 32 ଆର୍ 3 ହେଲା 35 ପଗ ହେଲା। ହଏ, ହଏ। ଇତାର ସାଙ୍ଗେ 36 ପଗ ଥିଲା। ଗୁଟେ ପଗ ଖାଲି ବଉଁଶଟା ବଚି ଯାଇଥିଲା, ଯାହା ବାକି 35 ପଗ ଧନୁ ହେଇକରି ଯାଇଥିଲା। ମାତ୍ର ଗୁଟେ ପଗ ଖାଲି ବାକି ଅଛି। ଆଗ ତହିଁରୁ ପଗେ ବଉଁଶ ମାତ୍ର ଥିଲା ଜାଣ। ଆଗ ତହିଁରୁ ପଗେ ବଉଁଶ ମାତ୍ର ଥିଲା ଜାଣ। ମନେ ବିଚାରିଲେ ବ୍ରହ୍ମା ନୁହେଁ ଧନୁର୍ବାଣ ଯେ ଏତେ ବଲି। ଏ ତିଆରିଲେ ମୋହନ ମୁରଲୀ। ଏ ତିଆରିଲେ ମୋହନ ମୁରଲୀ ଗୋ, ଏତେ ବଲି ଗୋ ଦୂତୀ, ଏତେ ବଲି। ବାବୁ, 36 ପଗ ନ 35 ପଗ ଧନିକରି ପଲେଇ ଗଲା। ଗୁଟେ ପଗ ଖାଲି ବଉଁଶଟା ବଚି ଯାଇଥିଲା, ଇଟା ସେ ଗୁଟେ ପଗ ରହିଗଲା। ଦେଖିଲେ ଯେ ବେଦବର, ଗୁଟେ ପଗେ ତ ଧନୁ ହୋଇ ନାଇଁ ପାରେ। ଇଟା କେନ୍ତା କରି ମରମି, କେନ୍ତା କରି ଧରିକରି ମାରବେ ବୋଇଲେ। କାଁ ତିଆରି କରିଦେଲେ ହେଟା? ଧନୁ ହେବା ସମ୍ଭବ ନାଇଁ ସେ। ଇ ଗୁଟେ ପଗେ ଏନ୍ତା ଜିନିଷଟେ ବନେଇଦେମି ଯେ 16 ସହସ୍ର ନାରୀ ପାଗଲ ବଜା ହେଇଯିବେ ବୋଇଲେ। ଆର୍ ଗୁଟେ ମୋହନ ମୁରଲୀରେ ତିଆର କରି ବସଲେ ବେଦବର। ଆଗ ମୋହନ ଭାଉଁରୀ କି ସଜାଡ଼ି ଧରି କରି, ହେଇ ଯାଉ। ମୋହନ ଭାଉଁରୀ କି ସଜାଡ଼ି ଧରି କରି, ତିଆରିଲେ କିସ ବିତ କରି ଯେ ଏବେ ଶୁଣ। ଛାଡ଼ି ଦେ। କେଉଁମାନେ ଛନ୍ତି ପୁଣ, ଇ ରଙ୍ଗେ କେଉଁମାନେ ଛନ୍ତି ପୁଣ ଗୋ, ଏବେ ଶୁଣ ଗୋ ଦୂତୀ, ଏବେ ଶୁଣ। ବାବୁ, ବଂଶୀଥି ଯେନ୍ ସାତଟା କଣା ଅଛେ, ଇ ସାତଟା କଣାଥି କେନ୍ କେନ୍ ଦେବୀ ଦେବତା ବସା କରିଛନ୍ ବୋଲି କହୁଥିଲି। ଶୁଣୁଥ, କେନ୍ କେନ୍ କଣାଥି କେନ୍ କେନ୍ ଦେବୀ ଦେବତା ବସା କରିଛନ୍ ଯେ? ଶୁଣୁଛେଁ, କହ। ହଁ। ଆରେ ବାବୁ, ଦେବତା ଅଛନ୍ ବୋଲିକରି ବଂଶୀ ବାଜୁଛେ। ଯଦି ବି ରହୁଛନ୍, ହଁ। କେନ୍ କଣାରେ ମାଇ ଦେବତା, କେନ୍ କଣାରେ ଏର୍ରା ଦେବତା ରହୁଛନ୍ କହ? ଏରା ଦେବତାର ମାଇ ଦେବତା ଅଛନ୍। ହେଁ? ଶୁଣୁଥିବ। ଆଗ ପ୍ରଥମ ରନ୍ଧ୍ରେ ବସିଲେ ଦେବୀ ସରସ୍ୱତୀ। ପ୍ରଥମ ରନ୍ଧ୍ରେ ବସିଲେ ଦେବୀ ସରସ୍ୱତୀ। ଦ୍ୱିତୀୟ ରନ୍ଧ୍ର ମଧ୍ୟରେ ବସିଲେ କରତି ଯେ, ତୃତୀୟରେ ଏ ଉମା ଦେବୀ ବସିଲେ ରନ୍ଧ୍ରରେ। ଏ ଉମା ଦେବୀ ବସିଲେ ରନ୍ଧ୍ରରେ ଗୋ, ତୃତୀୟରେ ଗୋ ଦୂତୀ, ତୃତୀୟରେ। ଆଗୋ ଚତୁର୍ଥେ ବ୍ରହ୍ମା ବିଷ୍ଣୁ, ପଞ୍ଚମେ ଜଗଦ୍ଧାତ୍ରୀ। ଚତୁର୍ଥେ ବ୍ରହ୍ମା ବିଷ୍ଣୁ, ପଞ୍ଚମେ ଜଗଦ୍ଧାତ୍ରୀ। ଷଷ୍ଠରେ ସପ୍ତ ସଖା, ସପ୍ତେ କାମଦେବ ଅଛନ୍ତି ଯେ, ତେଣୁ କରି ଇତା ନାଁ ହେଲା ମୋହନ ମୁରଲୀ। ଆଗୋ ଇତା ନାଁ ହେଲା ମୋହନ ମୁରଲୀ ଗୋ, ତେଣୁ କରି ଗୋ ଦୂତୀ, ତେଣୁ କରି। ସଖା, ଗୋପପୁରର ସବୁ ନନ୍ଦ ଦେଇଥିଲା ବଂଶୀ ବୋଲିଥିଲା ଯେ, ଇଟା ପରେ ଭୁଲ ହେଇଛେ। ଏକଚୁଆଲି କିଏ ଦେଇଥିଲା, କେନ୍ ଯୁଗେ ଦେଇଥିଲେ ବଂଶୀ କହିଦେମା। ଆଗୋ ଦ୍ୱାପରରେ ମତେ ଦେଇଛନ୍ତି ବେଦବର। ଦ୍ୱାପର ଯୁଗେ ବେଦବର ବଂଶୀ ମତେ ଦେଇଥିଲେ। ଆଗୋ ଦ୍ୱାପରରେ ମତେ ଦେଇଛନ୍ତି ବେଦବର। କହେ ନୀଳାମ୍ବର ଦାସ ମଦସନ ଧର ଯେ ସୁଜ୍ଞ ନର। ଏ ଦୋଷ ଥିଲେ କ୍ଷମା ଦେବ ମୋର। ଏ ଦୋଷ ଥିଲେ କ୍ଷମା ଦେବ ମୋର ଗେ ସୁଜ୍ଞ ନର। ହେଲା କାଁ ଟିକେ ପଚରା ତ। ସଜନୀ। ହଁ। ଯେନ୍ଟା ତ ପଚରିଥିଲ। ହଏ। ଆମର ବାବୁ ଗୁଲା ଗୁଲା ଛାଡ଼ଲା। ହେଲା ଗୋ, ହେଲା। ହଁ, ହେଲା। ହେଲା। ହଁ, ହେଲା। କିଛି ନି ହେବାର ତେ। କିଛି ନି ହେବାର। ଆର୍ କେଠା ବୟ, ଆର୍ କେଠା ଦେବ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ପଚାରିବା କଥା ଦେବୁ ବୁଝାଇ, ପଚାରିବା କଥା ଦେବୁ ବୁଝାଇ ଯେ, ଏହି ସଭା ମଧ୍ୟରେ ଏ ଖୁସି ହୋଇବେ ପଣ୍ଡିତ ନରେ ଗୋ, ଖୁସି ହୋଇବେ ପଣ୍ଡିତ ନରେ ଗୋ, ଏହି ସଭା ମଧ୍ୟରେ। ଆଗୋ ରୂପାର ପାଞ୍ଜଳ ପିନ୍ଧି ଅଛ ସଇ କେତେ ଭରି ଥିଲା ରହି। ରୂପାର ପାଞ୍ଜଳ ପିନ୍ଧି ଅଛ ସଇ କେତେ ଭରି ଥିଲା ରହି। କେଉଁ ବିନ୍ଧାଣୀ ଯେ ନିର୍ମାଣ କରିଲା, ଆଗୋ କେଉଁ ବିନ୍ଧାଣୀ ଯେ ନିର୍ମାଣ କରିଲା, ତା କହିବ ବୁଝାଇ ଯେ ଏହି ସଭା ମଧ୍ୟରେ। ଖୁସି ହୋଇବେ ପଣ୍ଡିତ ନରେ ଗୋ, ଖୁସି ହୋଇବେ ପଣ୍ଡିତ ନରେ ଗୋ, ଏହି ସଭା ମଧ୍ୟରେ। ସଖା, ଦୂତୀ ଘରେ ଯେନ୍ ରୂପାର ପାଞ୍ଜଳ ଯେନ୍ ଗୁଡ଼େ ପିନ୍ଧିଛନ୍। ହଏ, ହଏ, ହଏ। ହେ ରୂପାର ପାଞ୍ଜଳଟା କେତେ ଭରି କେତେ ମଶା ଥିଲା ଯେ କହେ। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍ କହୁଛୁ। ତମର ପାଞ୍ଜଳଟା କେତେ ଭରି କେତେ ମଶା ଥିଲା ଯେ କହେବ। କେତେ ଥିଲା ଯେ କିଏ ଜାନେ? ଆର୍ କେନ୍ ସୁନାରୀ ଏ ପାଞ୍ଜଳକେ ବନେଇଥିଲା ଯେ କହେବ। ହଏ। ତାର ନାଁ କହ, କେ ବନେଇଥିଲା ତୁମର ପାଞ୍ଜଳଟା। ଆଗୋ କେଉଁ ଝୁଣ୍ଟି ଲେଖିଥିଲା ତାହାର ନାମ କହିବ। କେଉଁ କୁକିଆଣି ଝୁଣ୍ଟି ଲେଖିଥିଲା ତାହାର ନାମ କହିବ। କେତେ ବର୍ଷେ ତୁମେ ବିବାହ ହୋଇଥିଲ? ଆଗୋ କେତେ ବର୍ଷେ ତୁମେ ବିବାହ ହୋଇଥିଲ? ଏ କଥା ବୁଝାଇ ଦେବ ଯେ ସେ ତ ଶବର ପିଲା। କେଉଁ ପରି ତୋର ବିବାହ ହେଲା ଗୋ, କେଉଁ ପରି ତୋର ବିବାହ ହେଲା ଗୋ, ସେ ତ ଶବର ପିଲା। ବାବୁ, ଧୋତି ଘର ହାତେ ଯେନ୍ ବନା ଗୁଧେଇଛନ୍, ଝୋଟି ଲେଖି ହେଇଛନ୍, ହେ ତମର ହାତେ କିଏ ବନା ଗୁଧେଇଥିଲା ଯେ କହେବ? କିଏ ବନା ଗୁଧେଇଥିଲା ତୁମର ହାତେ? ଓଏ ହୋ! କେନେ ମୀନା ବଜାରେ କାଟି ହେଇଛେଁ। ମୀନା ବଜାରେ କାଟିଥିଲ, କେନେ କାଟିଥିଲ ନେ କହେ ତ? ଇଟା ସେ ଯାଇଥିଲା, ସେ ମୀନା ବଜାର। ଆର୍ ଧୋତି ଘରେ ହାତେ କିଏ ଘରା ଝୋଟି ଲେଖିଦେଲେ କହେବ? ଧୋତି ଘରେ କେତେ ବର୍ଷ ବିବାହ ହୋଇଥିଲେ ଯେ କହେବ? କେତେ ବର୍ଷ ବିବାହ ହୋଇଥିଲ? ହେଟା କିଏ ସୋର କରୁଛେ କେତେ ଆର୍ ଧୋତି ଘରେ ତ ଯାହାକେ ବିବାହ ହେଇଛନ୍ ପିଲା, ସେ ହଉଛେ ଶବର। ଆଏ? ଶବର ପିଲା। ଆଏ? ଶବର। ହଁ। ତାମାନେ କାଁ ଯେ କହେବି? ଆଗୋ ତୁମେ କେଉଁ ଜାତି କହ ଆଗୋ ଦୂତୀ, ଏହା ତ ଅନ୍ୟାୟ ହେଲା। ତୁମେ କେଉଁ ଜାତି କହ ଆଗୋ ଦୂତୀ, ଏହା ତ ଅନ୍ୟାୟ ହେଲା। ଜାତି ଗୋତ୍ର ବାରି ବୁଝାଇ କହିଲେ, ଆଗୋ ଜାତି ଗୋତ୍ର ବାରି ବୁଝାଇ କହିଲେ, ମନେ ପ୍ରତେ ଯିବି ଭଲା ଯେ ଜୟଦେବ କହଇ। କେଉଁ ପୁରାଣେ ଅଛଇ ଗୋ, କେଉଁ ପୁରାଣେ ଅଛଇ ଗୋ ଜୟଦେବ କହଇ। ବାବୁ, ଯଦି ତାକର ଘରେ ତା ଶବର ପିଲା, ଦୂତୀ ଘରେ କାଁ ଜାତ ଯେ କହେବି? ଆର୍ ଇଟା କେନ୍ ପୁରାଣ ଅଛେ ଟିକେ କହେବେ, ଆସୁ ତ ଦେଖମା। ଠିକ୍ କହୁଛୁ। ଟିକେ ଆସୁ। ମାମୁଁ ଗୋ। ହାଁ? ବାବୁ ପଚରଉଛନ୍। ହେ। କହିଦେମା। ଜାନିଛ? ଦେଖ, ଚେଷ୍ଟା କର। ଜାନିଥିମା ହେଲେ କହେମା, ନା ଜାନିଥିଲେ ନାଇଁ କହୁଁ, ନାଇଁ କେଁ? ଦେଖ ତ, କହି ଦେଖ। ଚେଷ୍ଟା କରି ଦେଖମା। ହଏ, ହଏ। ନାଇଁ କେଁ? ହଁ। ଆଗୋ, ଶୁନୁଥ। ଟିକେ ଆସୁ। କଳ୍ପନା ପରକତି ଶୁଣ ଶ୍ରୀପତି, ଗୁପ୍ତ କଥା ପଚାରିଲ। ହଁ। ଆଗୋ କଳ୍ପନା ପରକତି ଶୁଣ ଶ୍ରୀପତି, ଗୁପ୍ତ କଥା ପଚାରିଲ। ଇ କନ୍ୟା ଶୁନି କରି ପାପୁ ଯିବେ ତରି। ଆଗୋ ଇ କନ୍ୟା ଶୁନି କରି ପାପୁ ଯିବେ ତରି। ଆହେ ପ୍ରଭୁ ଆଦି ମୂଲ ଯେ ଶୁଣ ପଚରା ରୀତି। ଚାଲିବେ। ଯାହା ପୁଛା କରିଲ ପାର୍ବତୀ ଗୋ, ଶୁଣ ପଚରା ରୀତି। ଆହେ ଆଦି ମୂଲ ରୂପାର ପାଞ୍ଜଲ ସନ୍ଧିରେ ଦେଉଛେ କହି। ଆହେ ଆଦି ମୂଲ ରୂପାର ପାଞ୍ଜଲ ସନ୍ଧିରେ ଦେଉଛେ କହି। ବିଶ୍ୱକର୍ମା ଅଟେ ଯତ୍ନେ ନିର୍ମାଣିଲେ। ଆଚ୍ଛା, ଆଚ୍ଛା। ଆଗ ବିଶ୍ୱକର୍ମା ଅଟେ ଯତ୍ନେ ନିର୍ମାଣିଲେ। ହଁ। ଅଷ୍ଟମାଳ ଥିଲା ରହି ଗୋ ନବ ଗୁଞ୍ଜ କରିଲେ। ଆଚ୍ଛା ରେ। ତିନି ପଲରେ ତାତି ଆରିଲେ ଗୋ ନବ ଗୁଞ୍ଜ କରିଲେ। ନିଜେ ମାୟାଧର ମାୟା କରି ପ୍ରଭୁ ଦୂତୀ ଅଙ୍ଗେ ଲେଖେ ଝୁଟି। ନିଜେ ମାୟାଧର ମାୟା କରି ପ୍ରଭୁ ଦୂତୀ ଅଙ୍ଗେ ଲେଖେ ଝୁଟି। ରାଧା ଅଙ୍ଗେ ପୁଣି ରାଧା କୃଷ୍ଣ ଲେଖି। ମାମୁଁ ଗୋ, ଆମେ 16 ଶାସ୍ତ୍ର ଗୋପୀମାନେ ଗୁଟେ ଜାଗାନ ବସିକରି ଆମେ ମିଟିଂ କରୁଥିଲୁ। ହଏ, ମିଟିଂ ଯେତେବେଲେ କରୁଥିଲୁ, ଗୁଟେ ଘୁଗେଇ ବୁଢ଼ୀଟେ ଆସଲା। ସେ ଘୁଗେଇ ବୁଢ଼ୀ ଯେନ୍ ଆସଲା, ଏ ବନା କାଟି ହେବ କେଁ, ଝୁଟି ବନେଇ ହେବ କେଁ, ବୋଲତେ ଲାଗଲା। ହେନ୍ତା ଡାକଦେଲା ଆସଲା। ତେହେରୁ ମୁଇଁ ଶୁନି ପକାଲି, ବୋଇଲେ ମୁଇଁ ବୋଇଲି, ଇ ବାହାରେ ସେ ଘୁଗେନ୍ ବୁଢ଼ୀ କେଁ ବୁଢ଼ୀ ଗୁଟେ ଆଏଲା ଗା, ବୋଇଲି। ତେହେରୁ ହଁ, ଏଥର ଆମେ ଡାକଲୁ। ବୋଇଲେ ଯେତେ 16 ଶାସ୍ତ୍ର ଗୋପୀମାନେ ବସିକରି ଆମେ ଡାକି ଝୁଟି ନା, ଝୁଟି ବୋଇଲେ ବନା କାଟି ହେଲୁ ଆମେ ସମସ୍ତେ। ଜାନଲ ତ? ତେହେରୁ ମୁଇଁ ବୋଇଲି, ଇ ବୁଆ, ମୋର୍ ରାଧା ମକର ଅଛନ୍ କାଏଁ ଯେ ଗା ବୋଇଲି। ତେ ର, ମୋର୍ ରାଧା ମକର ମୁଇଁ ଡାକ୍ ଦେସି ବଏଲି। ବଏଲେ ମୋର୍ ରାଧା ମକର ମୁଇଁ ଡାକ୍ ଦେଲି। ସେମାନେ ଏଥର ରାଧା ଲେଖଲେ। ରାଧା ଯେତେବେଲେ ଲେଖଲେ, ତ ରାଧା ଲେଖି ସାରଲା ପରେ କ୍ରୁ ଲେଖଲେ, କ୍ରୁ ଯେତେବେଲେ ଲେଖଲେ, ସେମାନେ ଠେଲଗେଇ ଦେଲେ। ଏନ୍ତା କରି ପେହ୍ଲେଇ ଦେଲେ ସାର୍ ମାନେ। ହଁ, ଦେଲେ ଠେଲି। ନିଜେ ମାୟାଧର ମାୟା କରି ପ୍ରଭୁ, ଦ୍ୱିତୀୟ ଅଙ୍ଗେ ଲେଖେ ଝୁଟି। ନିଜେ ମାୟାଧର ମାୟା କରି ପ୍ରଭୁ, ଦ୍ୱିତୀୟ ଅଙ୍ଗେ ଲେଖେ ଝୁଟି। ରାଧା ଅଙ୍ଗେ ପୁଣି ରାଧା କୃଷ୍ଣ ଲେଖି। ଆଗ ରାଧା ଅଙ୍ଗେ ପୁଣି ରାଧା କୃଷ୍ଣ ଲେଖି। ଚିହ୍ନା ପଡ଼ିଲ ଶ୍ରୀପତି ଗୋ, ପତି ବସୁ ଶବର। ବିବାହ ହେଲି ବୟସ 15 ଗୋ, ପତି ବସୁ ଶବର। ଆର୍ ଫେର୍ ବଲୁଛନ୍, କେନ ଜନମ ହେଇଛ? ହେଁ? ସେ ପିଲା ତ ଶବର ଜାତ୍, ବେଲେ ତୁମେ କାଏଁ ଜାତ୍ ବୋଲି ପଚରଉଛନ୍। ତା କହିଦେମା, କାଞ୍ଚି ନଗର ଗ୍ରାମ ଜନମ ହଇଲି, ଜାତିରେ ହେଲି ଶବର। କାଞ୍ଚି ନଗର ଗ୍ରାମ ଜନମ ହଇଲି, ଜାତିରେ ହେଲି ଶବର। ଲଲିତା ମୋହର ନାମ ଯେ ଅଟଇ, ଆଗ ଲଲିତା ମୋହର ନାମ ଯେ ଅଟଇ, ବିଦ୍ୟାପତି ମୋ ସଙ୍ଗର ଗୋ, ଥିଲି ଘୋର ଅରଣ୍ୟେ। କାଞ୍ଚି ଅଗ୍ରେ ମୋର ଦଡ଼ ଧାନ ଗୋ, ଥିଲି ଘୋର ଅରଣ୍ୟେ। ମାମୁ ଗୋ, ସେ କାଁ ବୋଲଛନ୍ କହେମି? କେନେ ଲେଖା ହେଇଛେ, କିଏ ଲେଖିଛେ ବୋଲଛନ୍, ନାଇଁ କେଁ? ଛିନ୍ନ ଭିନ୍ନ କରି ରହିଅଛି ପୁରୀ, ଆଗ ଛିନ୍ନ ଭିନ୍ନ କରି ରହିଅଛି ପୁରୀ, ଜୟଦେବ ରଚିତଇ ଗୋ, ଯାଇ ଦେଖ ଶାସ୍ତ୍ର। ଦୋଷ ନ ଧରିବ ବାରେ ମୋର ଗୋ, ଯାଇ ଦେଖ ଶାସ୍ତ୍ର। ମାମ ଗୋ, ହେଲା କାଁ ପଚର? ହେଲା ଗଜଶ୍ରୀ, ମୋର୍ ମାଇ ଘରକେ ଆନି ଦେବ ଯ। କ୍ୟା ବଏଲ? ମୋର୍ ମାଇ ଘରକେ ଆନି ଦେବ ଯ। ହେଲା। ହଏ। ଇହାଦେ ଚିହ୍ନଲ? ହଏ, ହଏ। ନାଇଁ ଚିହ୍ନୁଥିଲ? ହଏ। ଆର୍ ହେତେ ବେଲେ ତ ମତେ ନେ ଗୁନ୍ଦଲଉଛ। ଆମର୍ ଦୁତି ଏ, ଯଶ୍ରୀ ମୋର୍ ମାଇ ଘରକେ ଆନି ଦେବ ଶୁନ। ହେଁ? ହଏ, ହଏ। ଆଗୋ, ଯିବାଟା ତ ଯିମି।